ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ, ଶୁଭ ସକାଲ। ଆଜି ଗୁଟେ ନୂଆ ଫ୍ରେଶ୍ ଭିଡିଓକେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଉ ଆଜି ତ ଫ୍ରେଣ୍ଡସ୍, ଆମର ଛୁଆମାନଙ୍କର ସ୍କୁଲ ଖୁଲବାର 2 ନମ୍ବର ଦିନ ଏ, ଆଉ ଛୁଆମାନେ ତ ବହୁତ ଖୁସିରେ ସ୍କୁଲ ଯାଉଛନ୍, କାହିଁକି ନା ଏତେ ଦିନ ଘରେ ବସି ବସି କରି ତାଙ୍କର ସାଙ୍ଗସାଥି ମାନଙ୍କର ସାଙ୍ଗେ ବି ଭେଟ ନାଇଁ ପଡ଼ିଥାଇ, ସେଥିର୍ଲାଗି ସେମାନେ ବହୁତ ଖୁସ୍ ଅଛନ୍ ସ୍କୁଲ ଯିବାର ଲାଗି। ଆଉ ସ୍କୁଲ ଯିବାର ସମସ୍ତେ ତ ବାହାରୁଛନ୍। ଆଜି କାଁ କାଣା ହଉଛେ, କେନ୍ତା କେନ୍ତା ହଉଛେ ଯେ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଇହାଦେ ଷ୍ଟାର୍ଟ କର୍ମା ଭିଡିଓ। ତ ଫ୍ରେଣ୍ଡସ୍, ଇଟା ଟାଇମ୍ ହେଇଥିଲା 5:10, ଆଉ ମୋର୍ ଛୁଆମାନେ ଉଠିକରି ଝେକାଝେକ୍ ରେଡି ହଉଛନ୍, ଆଉ ନାସ୍ତା ବି ମୁଇଁ ବନେଇଦେଲି। ତାପରେ ଇଟା ଆମର୍ ଆରାଧ୍ୟା ଇଟା ନାସ୍ତା କରୁଛେ। ଆଉ ନାସ୍ତାରେ ମୁଇଁ ବନେଇଥିଲି ସିମିଆ। କାଏଁ ଥିଲା, ହେଲ୍ଦି ଫୁଡ୍ ହିଁ ସକାଲୁ ଦେବାର୍ କଥା ଛୁଆମାନଙ୍କୁ, ହେଲେ ଛୁଆମାନେ ତ ଜଙ୍କ ଫୁଡ୍ ଖାଇବାର୍ ତାକର୍ ବେଶୀ ପସନ୍ଦ। ଛୁଆମାନେ ରେଡି ହଉନ୍ ହଉନ୍ ଫ୍ରେଣ୍ଡସ୍, ହେଇଗଲା 6:10। ଆଉ 6:10ଟା ମୋର୍ ମଝିଆ ଝିର ଟାଇମ୍ ଏ। ଆଉ ସେଥିର୍ଲାଗି ଧଡ଼ପଡ଼ ହେଇକରି ସମସ୍ତେ ବାହାରିଗଲେ, ଜଣେକର୍ ଶିଶୁ ମନ୍ଦିର ଆଉ ଜଣେକର୍ ଅରବିନ୍ଦ। ତ ଦି ଜଣକୁ ଏକାସାରେ ଆଜ୍ଞା ଛାଡ଼ବାର୍ ଲାଗି ବାହାରି ଗଲେନ। ତ ଫ୍ରେଣ୍ଡସ୍, ଆମର୍ ଘରକେ ଇଟା କିଏ ଆଇଛନ୍ ଦେଖୁନ୍। ଇଟା ହଉଛନ୍ ମୋର୍ ବୁହେନ୍ ମାନେ, ପିଙ୍କି ଆଉ ଲିଲି। ଆଉ ପଛଆଡ଼େ ଅଛନ୍ ଆମର୍ ମାଉସୀ, ଆଉ ତାକର୍ ସାଙ୍ଗେ ଅଛନ୍ ଆମର୍ ପରେଶ ଭାଇ। ସେ ତ ଆମର୍ ଏରିଆରେ କବିରାଜି କରସନ୍, ହେଲେ ଗୁଟେ ଡକ୍ଟରରୁ କିଛି କମ୍ ନାଇଁ ସେ। ତାଙ୍କର୍ ତାରିଫ୍ ଆମେ ଯେତେ କର୍ମା ବଏଲେ ବି କମ୍ ଏ ଫ୍ରେଣ୍ଡସ୍। କରୋନା ମହାମାରୀ ଟାଇମ୍‌ରେ ସେ ଲୋକଙ୍କର ଏତ୍କି ସେବାକୁ ଟ୍ରିଟମେଣ୍ଟ କରିଛନ୍, ଯେତେବେଲେ କି ଆମେ ଘରୁ ବାହାରବାର୍ ଲାଗି ଡରୁଥିଲା, ସେତେବେଲେ ସେ ଲୋକର୍ ଘରକେ ଯାଇକରି ଟ୍ରିଟମେଣ୍ଟ କରିକରି ବହୁତ ଲୋକର୍ ଜୀବନ ବଞ୍ଚେଇ ଦେଇଛନ୍। ସେଥିର୍ଲାଗି ଆମର୍ ଏରିଆରେ ତାଙ୍କୁ ବହୁତ ରେସପେକ୍ଟ କରସନ୍। ସେ ଜଣେ ଆମର୍ ନିଜର୍ ଲୋକ୍ ଏ ବୋଲିକରି ଆମକୁ ଜାନିକରି ବହୁତ ଖୁସି ଲାଗ୍ସି। କାଏଁଥିର୍ ଲାଗି ମାନବ ସେବା ହିଁ ଭଗବାନ ସେବା, ଯେନ୍ଟା କି ପୂର୍ବ କାଲୁ କହି ଆସୁଛନ୍, ଆଉ ସଭେ ମାନସୁଁ ବି ସେ କଥାକେ। ଆଉ ସେଥିର୍ ଲାଗି ଫ୍ରେଣ୍ଡସ୍, ପରେଶ ଭାଇଙ୍କୁ ଦିଲ୍ ସେ ସାଲ୍ୟୁଟ୍। ଆଉ ସେନ୍ତା ଲୋକ୍ ହିଁ ଆମର୍ ଦେଶର୍ ଲାଗି ନିହାତି ଦରକାର। ରହ ବୋଲିକରି କହେଲୁଁ ଯେ ନାଇଁ ରହେଲେ, ଆଉ ତାକର୍ କିଛି କାମ୍ ଥିଲା ଯେ ସେଥିର୍ ଲାଗି ପଲାଲେ। ତ ଫ୍ରେଣ୍ଡସ୍, ଆଜି ଦେଖୁନ୍ ମୁଇଁ ବନେଇଛେଁ ପୁଡ଼ି। ଆଜ୍ ସନ୍ଧ୍ୟା ବେଲା ତ ବହୁତ ବଢ଼ିଆ ମୌସମ କରିଥିଲା, ଯେନ୍ତା କି ଲାଗୁଥିଲା କି ପୁରା ବହୁତ ଜୋର ବର୍ଷା ହେବା, ହେଲେ କାହିଁ ବର୍ଷା ହେତା, ଟିକେ ବାରି ଫୁର୍ ଫୁର୍ କଲା ଆର୍ ଉଡ଼େଇ ନେଇଗଲା। ଆଉ ସେଥିର୍ଲାଗି ଆମର୍ ଛୁଆମାନେ ରହି ନାଇଁ ଦେଲେ, ମା ପୁଡ଼ି ବନେଇ ଦିଅ, ପୁଡ଼ି ବନେଇ ଦିଅ ବୋଇଲେ ବେଲେ ଏଟା ମୁଇଁ ପୁଡ଼ି ବନେଇ ଦଉଛେଁ। ଆଉ ସେ ଦୁଇ ଜଣ ଖାଇ ବସିଛନ୍, ସାନ ସାନଟା ଦୁଇ ଜଣ ଖାଇ ବସିଲେନ। ଆଉ ଏଟା ଫିର୍ ମୁଇଁ ଏଟା ବନଉଛେଁ, ପୁଡ଼ି ବନେଇଛେଁ। ଏଇଟା ତାର୍ ମାମି ଘରେ ଆନି ଦେଇଛନ୍ ଚିକେନ ତରକାରୀ ତାର୍ ମାମି ଘରେ ଆନି ଦେଇଛନ୍। ଆଉ ଫିର୍ ଏଇଟା ମୁଇଁ ବନେଇଛେଁ, ଦେଖୁନ୍, ଆଲୁ ଚନାର। ଆକ୍ଚୁଆଲି ପୁଡ଼ି ସାଙ୍ଗେ ବେଶୀ ଭଲ୍ ଲାଗ୍ସି ଆଲୁ ଚନାର ଝୋଲ୍। ଏଇଟା ସେ ବଡ଼ ବଡ଼ କାବୁଲି ଚନାକେ ମୁଇଁ ଏଇଟା ବନେଇ ଦେଇଛେଁ। ପୁଡ଼ି ଚନା ତରକାରୀ ବନେଇ, ଆଲୁ ଆଉ ଚନାର ତରକାରୀ ବନେଇ ଦେଇଛେଁ, ଆଉ ଚିକେନ ଆଉ ପୁଡ଼ି। ଦେଖୁନ୍ ଗାଇସ୍, ଆମର୍ ଖାଇରୀ ମାନେ ଝେକାଝେକ୍ ଖାଇ ବସିଛନ୍ ଏଇଟା। ଏଇଟା ମୁଇଁ କେତେ ନମ୍ବରରେ ଖାଇମି? କେତେଟା ଖାଇଲୁନ କହିଦେ? 10 ନମ୍ବର ହଉଛେ। 10ଟା ପୁରୀ? ଠକୁଛି ଏଇଟା, ହେଁ? ନମ୍ବର ହଉଛେ ବୋ ଏଇଟା? ଚାରଟା। ଦେଖମା ଆଉ କେତେଟା ଯିବା ଯେ, ଆର୍ ଦୁଇଟା ଧରିଛୁ ତେଲ୍। ଏଇଟା କାଣା, ଚିକେନ ହେ? ଆଉ ଏଇଟା ଚନା। ଆଚ୍ଛା, ତୋରଟା କେତେଟା ଗଲାନ ରାହି? ମୋରଟା ନାଇଁ ଗନବାର୍ ନ, ମୁଇଁ ଖାଇ ଦଉଛେଁ। ଲେକିନ୍ ଏକ ସେକେଣ୍ଡ ଦାଦା। ଗନାତି ନି ଖାଇଲା ବେଲେ ଟିକେ। ହଁ? ମୁଇଁ ତ ନି ଗନି, ମୁଇଁ କେନ୍ତା ସେ କହୁଛେ ଚାରଟା ଖାଇଛେଁ। ତୁଇ ଗନିଛୁ, ତୁଇ ଗନିଛୁ। ମୁଇଁ ଜାନିଛେଁ କେତେଟା ଖାଇଛେଁ। ଆରୁ ମଝିଆ ଖାଇରୀ ଗୁଟେ ପଚରାମା। କେତେଟା ବୁହେନ୍ ତ? 8 ନମ୍ବର ଖାଉଛେଁ। ଆଠଟା? ଆବେ, ସତେ ଆଠଟା ଖାଉଛ କି ଠକୁଛ? ସତ୍ କହୁଛେଁ। ଇଟା କାଣା ଏ? ଚିକେନ। ଖାଉଛେ, ଖାଉଛେ। ଆଉ ଦୁଇଟା ଅଛେ ଦେଲ। ତାର 8 ନମ୍ବର ବାଲା। ଦେଖୁଁ କାଁ ବୋଲଛି। ଜଲଦି ଆସୁନ୍ ଖାଇମା। ତୋର ଭାଗଟା ରଖିଦିଥା। ଆର୍ ଡାକି ଦେବୁ ଆର୍ ସବୁକେ ତ ଏକଲା ଖାଉଛୁ। ଏନ ଦୁଇଟା ବଚିଛେ, ଆଉ ତାପରେ ଏତକେ ହେଆଡ଼େ ବନା ଚାଲିଛେ। ଆଉ ନେନେ ଖାଇବାର ତେଲେ ଏବେ ତ। ଖ, ଖ, ଜଲଦି ଖ। ଭିଡିଓ ପସନ୍ଦ ଲାଗଲା ବୋଇଲେ ଫ୍ରେଣ୍ଡସ୍, ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର ବିଲକୁଲ ନାଇଁ ଭୁଲବେ। ଆଜିର ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ ନ। Bye bye.